ସମସ୍ତ ଚାଷୀ ଭାଇମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ ଆନିକରି ଆଇଛେଁ ଓ ବହୁତ ବଢ଼ିଆ ବିହନଟେ ଯେନ୍ଟାକି ଆନିକରି ଆଇଛେଁ, ଯେନ୍ଟାକି ପହଲା କରି ଆପଣମାନେ ଭାବୁଛନ୍ ଯେ ମୁଇଁ କେନ୍ତା କରି ଭଲ୍ ବିହନଟେ ପାଇସିଁ, ଯେନ୍ତା କଲେ ବି ଯେନ୍ ବିହନରେ ଆନସିଁ ଯେ ରୋଗ୍ ପୋକ୍ ନାଇଁ ଲାଗବାର୍ ଅଛେ ଓ ଅଧିକ ଆୟ ହେଉଥିବାର୍ ଅଛେ, ଅଧିକ ପିଲ୍ ହେଉଥିବାର୍ ଅଛେ ଓ ଧାନ ମଣ୍ଡିରେ ବି ବିକ୍ରି କରି ହେଉଥିବାର୍ ଅଛେ, ସେ ଭଳିଆ ଧାନଟେ ମତେ ଦରକାର ଯଦି ଭାବୁଛନ୍ ବର୍ଷା ସିଜନରେ ଓ 2025 ମସିହାରେ ବୋଇଲେ ଆପଣମାନଙ୍କର ଲାଗି ଇ ଭିଡ଼ିଓ ଖାସଟେ ଓ ବହୁତ ବଢ଼ିଆଟେ, ଯେନ୍ଟାକି ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିପାରବେ, ତ ବହୁତ ବଢ଼ିଆ ବିହନଟେ ଆପଣମାନେ ଯେନ୍ଟାକି ପାଇପାରବେ 2025 ମସିହାରେ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ଇଟା ଯେନ୍ଟାକି ନହିତ୍ୟା ସିଡ୍ସର ଯେନ୍ଟାକି ସାରଳା ନାଁରେ ଆପଣମାନେ ପାଇପାରବେ। ଇଟା ବହୁତ ବଢ଼ିଆ ଧାନ ଓ ଏ ଯେନ୍ଟାକି ଖାଲ ଜାଗାରେ, ଅଧିକ ପାଣି ରହୁଥିବା ଜାଗାରେ ଯେନ୍ଟାକି ଆପଣମାନେ ଇ ଧାନକେ ଚାଷ କରିପାରବେ। ଯେନ୍ଟାକି ପୂଜା ଜୁଟିଆ, ଯଦି ପୂଜା ଧାନ କରୁଛନ୍, ଯେନ୍ଟାକି ଇ ଧାନର ଡେଟ୍ ହଉଛେ ଯେନ୍ଟାକି 155ରୁ 160 ଦିନିଆ ଧାନ, 155ରୁ 160 ଦିନିଆ ଧାନ। ଇଟା ଯେନ୍ଟାକି ସାରଳା ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଓ ଏତେ ଆୟ ଓ ଏତେ ପିଲ୍ ଯେ ଆପଣମାନେ ଭାବି ନି ପାରନ୍। ଯେନ୍ଟାକି ବର୍ଷେ ଯଦି ଆପଣମାନେ 2025 ମସିହାରେ ଯଦି ଚାଷ କରବେ ଓ ବର୍ଷକେ ବର୍ଷ ବି ଆପଣମାନେ ଇ ଧାନକେ ଚାଷ କରିପାରବେ। ଦେଖୁନ୍, ଇନର୍ ଯଦି ପିଲ୍ ହିସାବେ ଯଦି ଦେଖମା ବୋଇଲେ ଗୁଟେ ଗଛ୍ ପ୍ରତି ଯେନ୍ଟାକି 15ରୁ 20ଟା ଲେଖା ଯେନ୍ଟାକି ପିଲ୍ ଆସୁଛେ ଓ ଧାନ ଗଛର ଉଚା ବି 3ରୁ 3.5 ଫୁଟ ଯେନ୍ଟାକି ଧାନ ଗଛର ଉଚା ରହୁଛେ। ଆରୁ ଯେନ୍ଟାକି ଖିଡ଼ ବି ଲମ୍ବା ଲମ୍ବା ରହୁଛେ, 200ରୁ 250 ପର୍ଯ୍ୟନ୍ତ ଯେନ୍ଟାକି ମଝି ରହୁଛେ ଓ ଧାନ ଗଛ ଯେନ୍ଟାକି ଧୁକ ପାବନ କଲେ ବି ନାଇଁ ପଡ଼େ ଓ ରୋଗ ପୋକର ବି ସହନ ଶକ୍ତି ଯେନ୍ଟାକି ରହିଛେ। ଦେଖୁନ୍, ଚାଷ କରବେ ବୋଇଲେ ଯଦି ଆପଣମାନକେ ଆଗରୁ ଯେନ୍ଟାକି ଜମିରେ ଖତ ଦୁଇ ତିନିଟି ପକେଇ ପାରବେ ଓ ଭଲସେ ଜୁତା ବାହା କରି କରି ଆପଣମାନେ ଡୁଲିକେ ଉପରେ ବହୁତ ଭଲସେ ରହିଥିବେ ଓ ତାପରେ ଆପଣମାନେ ବିହନଟେ ନେଇକରି ଭଲସେ ଆପଣମାନେ ପହ୍ଲା ପକେଇ ପାରବେ ଓ ଆପଣଙ୍କର ପହ୍ଲା ବି ବହୁତ ବଢ଼ିଆ ହେବା ଓ ଆପଣମାନେ ରୁଇଲା ଟାଇମରେ ବି ଧାନ ଗଛ ବି ଅଧିକ ପିଲ୍ ଆସବା ଓ ଅଧିକ ଆୟ ବି କରିପାରବେ। ଯଦି ଏକର ହିସାବେ ଯଦି ଆମେ ଆୟକେ ହିସାବେ ଦେଖମା ବୋଇଲେ ଇ ଧାନ ଯଦି ଆପଣମାନେ ଚାଷ କରବେ, 1 ଏକର ପ୍ରତି 25ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ଅମଳ କରିପାରବେ। ବହୁତ ଗୁଟେ ପକଡ଼କେ ଯେନ୍ଟାକି 20 କିଲୋ ଧାନ ଆସୁଛେ। ଯଦି ଆପଣମାନେ ପହ୍ଲା ପକାବେ ଚାହୁଁଛନ୍, ଯେନ୍ଟାକି ଆପଣମାନେ ଗୁଟେ ପକେଟକେ 20 କିଲୋକେ ଆପଣମାନେ ପହ୍ଲା ପକେଇ ପାରବେ। ଆଉ ଯଦି ଆପଣମାନେ ବୁନବାକେ ଚାହୁଁଛନ୍, 1 ଏକରକେ ଦୁଇ ପକେଟ ଯେନ୍ ଧାନ ଯେନ୍ଟାକି ବୁନି ପାରବେ, ଯେନ୍ଟାକି 40 କିଲୋ ଧାନ ବୁନି ପାରବେ। ବହୁତ ବଢ଼ିଆ ଧାନ। ଆପଣମାନେ ଯେନ୍ଟାକି ଗୁଟେ ପକେଟ ପ୍ରତି 700ରୁ 800 ଟଙ୍କା ଭିତରେ ହିଁ ଯେନ୍ଟାକି ଆସବା ଓ ବହୁତ ବଢ଼ିଆ କମ୍ପାନୀ ଧାନ ବି ଇଟା। ଆପଣମାନେ ଏଇ ଧାନକେ ଚାଷ କରୁନ୍ ଓ ଅଧିକ ଫାଇଦା ଉଠେଇ ପାରୁନ୍। ଓ ଜରୁର ଆମର ଚ୍ୟାନେଲକେ ଆପଣମାନେ ଯଦି ପହଲା କରି ଆସୁଛନ୍, ଜରୁର ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ଓ ଆପଣମାନେ କେନ୍ ଧାନ ଦରକାର ଜରୁର କମେଣ୍ଟ ମାଧ୍ୟମରେ କହେବେ, ଆପଣମାନକେ ମୁଇଁ ରିପ୍ଲାଏ ଦେମି।